Hello guys, welcome back to my channel. ତ ମୁଇଁ ବାହାରିଛେଁ କଲେଜ, ଆଉ ଆଜି ଯିମି ବସ୍ରେ। ମୁଇଁ ଭାବୁଛେଁ ଆଜି ପୁରା କଲେଜର ଟୁର୍ଟେ ଦେଇଦେମି, ପୁରା କଲେଜ। ଆଉ ମତେ ନାଇଁ ଛାଡୁଛେ। ଇତାର କୋରିଆନ ନାଁ ମତେ କମେଣ୍ଟରେ କୁହ ଗାଇସ୍। ଚାଲ, ବସ୍ରେ ମିଲୁଛେଁ, ଚାଲ। ତ ଗାଇସ୍, ମୁଇଁ ଅଧା ଦୂର ଚାଲି ଚାଲି ପଲେଇ ଆସିଲିନ, ବୋର୍ ହଉଥିଲି ବେଲେ ବସି। ତାପରେ ଆଉ ପଛଟା କିଛି ଏନ୍ତା ଦିଶୁଛେ ଦେଖ। ଆମେ ଏଇ ଜାଗାରେ ପହଲା କ୍ରିକେଟ୍ ଖେଲୁଥିଲୁ। ଆଗେ ଆସିଛେଁ ଆଉ ଅଟକି ଦେଇଛେଁ, ଆଶିଷ ଆସିଛନ୍ ମତେ ନେଇ। ଆଉ କେନ୍ ଜାଗାରେ ଅଛେଁ ଦେଖ, ଏଇଟା ପୁରା ସେଣ୍ଟର। ସିଆଡ଼େ ଅଛେ କେଭି ସେଣ୍ଟ୍ରାଲ ସ୍କୁଲ, ଆଉ ଇଆଡ଼େ ଅଛେ ଆମର ରାଜେନ୍ଦ୍ର କଲେଜ, ଆଉ ଇଆଡ଼ୁ ମୁଇଁ ଆସ୍ନି ଗାଇସ୍। ଭ୍ୟୁଜ୍ କେନ୍ତା ଅଛି ବଲାଙ୍ଗୀରର। ଇ ସାଇଡ୍ ମତେ ବେଶୀ ଭଲ୍ ଲାଗ୍ସି, କାଏଁ ଯେ କି ଇ ସାଇଡ୍ରେ ଟିକେ ବେଶୀ ଶାନ୍ତି ରହେସି। ଇ ସାଇଡ୍ ବହୁତ ବଢ଼ିଆ ଦିଶସି ଗାଇସ୍, ଆଉ ମତେ ବିଲ୍ଡିଂ ମାନେ ବହୁତ ଭଲ୍ ଲାଗ୍ସି। ଆଉ ଦାଦା ଆସ୍ଲେ, ବହୁତ ଲେଟ୍ କରିଦେଲା ଦା। ତ ଗାଇସ୍, ମୁଇଁ ବସ୍ ଷ୍ଟାଣ୍ଡରୁ ପଲେଇ ଆସ୍ଲିନ ଅଧା ଦୂର, ମାନେ କଲେଜରୁ ପଲେଇ ଆସ୍ଲିନ। କଲେଜ ଟୁର୍ ଦେଇ ନି ପାରି, ସରି ଗାଇସ୍। ଆଜି ବହୁତ କମ୍ ଟାଇମ୍ କ୍ଲାସ୍ ଥିଲା, ଆଉ ବସ୍ ନି ଥାଏ ବେଲେ ସିନଖମନ ତକ୍ ଅଧା ଗୁଟେ ବସ୍ରେ ପଲେଇ ଆସ୍ନି, ଆଉ ଅଧା ଦୂର ଚାଲିତେ ଆସୁଛେଁ। ଏଇଟା ପୁରା ବହୁତ ବଡ଼ ଡାଉନଫଲ୍ ଚାଲିଛେ ଗାଇସ୍। ମୋର୍ ସାଙ୍ଗେ କାଣା କାଣା ଘଟୁଛେ ଯେ ମୁଇଁ ବି ବୁଝି ନି ପାରବାର୍। ଆଉ ଏକଲା ଚେଲ୍ ଚେଲ୍ ଯାଉଛେଁ, ଦେଖି ପାରୁଥିବ। ଦେଖୁନ୍, ଗାଡ଼ିଟେ ଆସୁଛେ, ଲିଫ୍ଟ ନାହିଁ। ଦେଖୁନ୍, ସେ ଶଲା ଲିଫ୍ଟ ନି ଦେଲା। କେନ୍ତା କେନ୍ତା ଲୋକ୍ ମାନେ ଅଛନ୍, ଲୋକ୍ ପ୍ରୋବ୍ଲେମରେ ଥିଲେ ଲିଫ୍ଟ ଦେବାର୍ କଥା। ମୁଇଁ ତ ଭାଇ ବସିକରି ଆନି ପକାସି। ଆଉ ମୁଇଁ ଗୁଟେ ଗଜବ ଜାଗାରେ ଅଛେଁ। ଦେଖ, ଇଆଡ଼େ ଜଙ୍ଗଲ, ଇଆଡ଼େ ବି ଜଙ୍ଗଲ ଅଛେ। ଲିଫ୍ଟ ଫିଫ୍ଟ ମିଲବା ବେଲେ ଭଲ୍ କଥା, ନାଇଁ ହେଲେ 2 ବଜେ ତକ୍ ୱେଟ୍ କରବାକେ ପଡ଼ବା। ହେଟା ଆମେ ବି ଜାନିଛୁଁ। ତ ଆମେ ବି ଜାନିଛୁଁ। ବାକି ଉଆଁସ ଦିନେ ଜନମ୍ ଯେନ୍ ନି ବୋଇଲେ କେଁ, ହେଟା କହୁଛେଁ। ଉଆଁସ ଦିନେ ଜନମ୍ରେ ବି ପଡୁଛି ଆଜ୍ଞା? କୌଣସି ହାଲତରେ ନାଇଁ ପଡ଼େ। ନାଇଁ, ନାଇଁ, ତାର୍ ଯେନ୍ତା କଲେ ବି ତାର୍ ବୟସ ବବା ଅଧିକା ହେଇଯିବା, ତାପରେ ଯାଇ ଖଟିଯିବା। ବବା। ହଁ। ଉଆଁସର ଯେତେ ବି କନିଆ ଅଛନ୍, ହଁ, ପହଲା ପୁଅ ହେବା, ମୁଇଁ ତାହାକେ ବିବାହ କାର୍ଯ୍ୟ କରିଦେମି। ଆର୍ ଯେନ୍ ଦିନେ ବିବାହ ଚାହ୍ମା, ସେ ଦିନେ ବିବାହ କରିଦେମି। ତମେ 16 ବର୍ଷରେ ବିବାହ ହେମି ବଲବା ଟୁକେଲ୍, ମୋର୍ ସାମନେ କହବା, 16 ବର୍ଷ ଯେନ୍ ଦିନ ପୂରବା, ସେ ଦିନ ବିବାହ ହେବା। ଲେଖିଦେମି ବଣ୍ଡ। ପଇସା ନି ଲାଗେ, ପତର୍ ନି ଲାଗେ, କିଛି ନି ଲାଗେ ମୋର୍। ହେଟା ତ ହଉଛେ ହେନ୍ତା। ରହ। ତାପରେ ପିଲା ହେବା କି ଟୁକେଲ୍ ହେବା, ସେଟା ବି କହିଦେମି। ହେତ୍କି ମୋର୍ ଗ୍ୟାରେଣ୍ଟି। ଆର୍ ତାର୍ ପିଲା ଯେନ୍ଟା ଛୁଆ ଜନ୍ମ ହେବା କି ନି, ସମସ୍ତଙ୍କ ଠାରୁ ବଢ଼ିଆ ଚଲବା ସେ ପିଲା। ମୋର୍ ଗ୍ୟାରେଣ୍ଟି ଅଛେ। ଠିକ୍ ଅଛି। ବଡ଼ ହବ, ମୋର୍ ତ ବଡ଼ ହବ। ବଡ଼ ନାଇଁ ସେ, କିନ୍ତୁ ମୁଇଁ ଆଜ୍ ତକ୍ ତେ 20ରୁ 30ଟା ସ୍ତ୍ରୀକେ ପୁତ୍ର ସନ୍ତାନ ହେବାଟା ଦେଲିନ। ହଁ, ହଁ। ଆଉ ମୁଇଁ ମୋର୍ ନେ ପଇସା ନାଇଁ ଲାଗେ କୌଣସି ଔଷଧ। ଜଣେ ଟ୍ରିଟମେଣ୍ଟ ନାଇଁ ହେଇପାରୁଥିବା, ପଇସା ଦେଇକରି ମୁଇଁ ସରେ କରି ତାହାକେ ଟ୍ରିଟମେଣ୍ଟ କରମି। ହଁ, ହଁ। ହେଲା? ଆର୍ ଇଟା ଯେ ନଉଛେଁ କି ନି, ଇଟା ଗୁଟେ ଜଣେ ଲୋକ ମୁଇଁ କଲେଜ ଖୋଲାମି ଏକଲା। ଆରୁ ହସ୍ପିଟାଲ ବି ଅଛେ ମୋର୍ ନେ। ଆରୁ ରକ୍ତ ଯେନ୍ ଦରକାର ପଡ଼ବା ବାବା, 10 ମିନିଟ୍ରେ ଦେମି ବିନା ପଇସାରେ। ଆପଣ କାଁ କରସନ୍? ମୁଁ ବେକାରୀ। ଦେଖ, ହେ ସୋମବାର ଦିନ କାଣା ଅଣ୍ଡା ନି ଖାଇଲେ କାଣା ଅସୁବିଧା ଅଛେ? ହେ ଶିବ ଭଗବାନ କାଣା ମତେ ଥଣ୍ଡା ଜଲ ଚଢ଼ା ବୋଲଛେ କେଁ? ବୋଲବମ୍ ଯାଉଥିଲେ ଆଜ୍ଞା, ମଦ ଚଢ଼େଇଥିଲେ ବୋଲ। ହଁ, ଗଞ୍ଜେଇ। ଗଞ୍ଜେଇ ତ ଚଢ଼ାମା। ହଁ। ଗଞ୍ଜେଇ ଚଢ଼ାମା, ମଦ ଧରା କରିଥିଲେ ବାବା। ଗଞ୍ଜେଇ ତ ଚଢ଼ା ହେବା ହେଟା। ଭୁଲା ବାବା ପରେ। ସେଠି ଭୁଲବେ କି ନି? ଶୁନ ବାବା। ନା ବାବୁ, ତେଲ୍। ଧର ତ। ତେଲ୍ ଶୋଷି ମାରବୁ। ଏ ବୋ ଭାଇମାନେ, ଆକ୍ଚୁଆଲି କଥାଟେ କହେମି। ମୋର୍ ସାଙ୍ଗେ ଅଛେ ଯେ ଏନ୍ତା ହଉଛେ, ମୁଇଁ ବହୁତ ବଡ଼ ପନତିଟେ ଜାନିଛୁ ତ। ମୋର୍ ସାଙ୍ଗେ କାଣା କାଣା ଘଟୁଛେ ଯେ ବିନୋଦ ବି ଜାନିଛେ। ଷ୍ଟାର୍ଟ କରି ଦେଖ ପହେଲା।